ଜୟ ମା ସମଲେଇ, welcome to my mini vlog। ଦେଖ, ରାଖୀର କିନି 12 ବଜେ ଗୁଟେ ଭିଡିଓଟେ। ଆମେ ଗୁଟେ ରେଷ୍ଟୁରାଣ୍ଟ ଖାଇବାର୍ ଲାଗି ଯାଇଥିନୁ। ଆମେ ଇଠାନେ କିନି ଆସିକିରି କିନି ସମସ୍ତଙ୍କ ଲାଗି ଗୁଟେ ଗୁଟେ କିନି ସାଉଥ ଇଣ୍ଡିଆନ ଆମେ ଥାଲି ମଗେଇଥିନୁ। ଯେନ୍ତା କାଣା ଥିଲା ଏଥି ତୁମକୁ କହୁଛେଁ, ଦେଖ ଏଇଟା। ଏଥି ଥିଲା କିନି ପୋଟଲ ଆଲୁ କଷା ଥିଲା, ତାପରେ ଏଥି ଗୁଟେ କୁନ୍ଦ୍ରୁର ସବଜି ଥିଲା, ତାପରେ ଏଇଟା କେଁ ଚଟନି ଥିଲା, ମତେ ସୋନେ କେଁ ଚଟନି ଥିଲା ଯେ ମୁଇଁ ଜାନି, ଖାଇଲେ କି ମୁଇଁ ଜାନି ନାଇଁ ପାରଲି। ତାର ସାଙ୍ଗେ ଦେଖ, ଆମର ସାଙ୍ଗେ ଦେଇଥିଲେ, ଆମକୁ ଦେଇଥିଲେ ଏଥି ଦାଲ ଦେଇଥିଲେ, ତାପରେ କଲରା ଚିପ୍ସ, ତାପରେ ଦେଇଥିଲେ ଲେମନ ରାଇସ୍, ପ୍ଲେନ୍ କର୍ଡ, ଆଉ ତାର ସାଙ୍ଗେ ଡେଜର୍ଟ ଦେଇଥିଲେ, ଆମକୁ ଗୁଟେ ମିଠା ଦେଇଥିଲେ, ଆଉ ପାପଡ଼ ଦେଇଥିଲେ, ରୁଟି ଦେଇଥିଲେ ଆଉ ରାଇସ୍ ଦେଇଥିଲେ। ଦେଖ, ଏଇଟା ବହୁତ ଭୋକ୍ ଲାଗୁଥିଲା, ଆମେ ଆସିକି ଖାଇଦେଲୁ ଏଠାନେ। ଆଉ ଦେଖ, ପଛଆଡ଼େ ଯେ ବଇଛନ୍ ସେ ସାଙ୍ଗଟା କିନି, ସେମାନେ କିନି ଭାଞ୍ଜିକେ ଧରିଛନ୍, କାଣା କି ସେ ଦିଦି ଖାଉଛନ୍ ନା, ତ ଏମାନକେ ଧରବାର୍ ପଡ଼ଲା। ଆଉ ଦେଖ, ଏମାନେ ବିଚାରାକେ ଭୋକ୍ ଲାଗୁଥିଲା ଜାନିଛ କିନି, ହେଲେ କିନି ଜିଭ୍କେ ଚାଟି ଚାଟି କିନି ପୁରା ନିଜର ଭୋକ୍କେ କଣ୍ଟ୍ରୋଲ କରୁଥିଲେ ଆଉ ବସିଥିଲେ। ଆମେ ସବେ ଖାଇଲୁ, ସେ ଦିଦି ବି ଖାଇଲା, ତାପରେ ଯାକରି ଏମାନେ ଆସିକି ଖାଇଲେ। ଆଉ ଦେଖ, ଏମାନକେ ଦେଖ, ଚଠା ମାନକେ ଦେଖ, ବସିକି ଖାଉଛନ୍। ଦେଖ, ଏଇଟା ପୁରା ଗୁଟେ ଗୁଟେ ଥାଲି ସମସ୍ତେ ଖାଇଲେ ୟାର। ଆଉ ରାଇସ୍ ନାଇଁ କହନ୍, ଦେଖ, ଏକ୍ସଟ୍ରା ମଗେଇକି ଖାଇଲେ ଏମାନେ, ଜାନିଛ କିନି, ପୁରା ଏତେ ଭୁକେ ଥିଲେ ଏମାନେ ଯେ। Thank you so much। Video last କରୁଛେଁ, ଭଲ ଲାଗଲେ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରବ। Thank you.